ଜୟ କୋଶଲ, ଜୟ ମା ରାମଚଣ୍ଡୀ। ଦେଖୁନ୍ ଆଜ୍ଞା, ଲୋକ୍ କହେସନ୍ ଯେ ଖାଲି ତୁମେ ହଲ୍ ରଖିଛ, ଫାନୁଛ, ଇଟା ତାହାକେ ଫାନୁଛ ଖାଲି ବୋଲି କହେସନ୍ ଲୋକ୍। ଦେଖୁନ୍ ଆଜ୍ଞା, କେତେ ଯେନ୍ତା ଆମେ ଫାନସୁଁ ଆଜ୍ଞା ଚାଷୀମାନେ, ହେନ୍ତା ଆମେ ଆମର୍ ଗୋରୁ ମାତା ଗାଏ ଦାମୁର୍କୁ ହେନ୍ତା ଖାଏବାର୍କେ ବି ଦେସୁଁ ଆଜ୍ଞା। ଆମର୍ ଚାଷୀମାନଙ୍କର୍ କାମ୍ ଏ କି ବଲଦ୍କୁ ଫାନବାର୍। ସେ ତାକର୍ ମେହନତ୍, ଇ ଲୋକର୍ ମେହନତ୍ ମିଶେଇ କରି ଜିନିଷ୍ଟେ ଉତ୍ପାଦନ୍ ହେସି, ଚାଷ୍ଟେ କରି ହେସି। ହେଲେ ଲୋକ୍ କହେସନ୍ ଯେ ଚାଷୀମାନେ ଖାଲି ହଲ୍ ଫାନୁଛ ଆର୍ ତାହାକୁ ଦୁଃଖ୍ ଦଉଛ ବୋଲଛନ୍। ଆଜ୍ଞା, ସେଟା ଆମର୍ କର୍ମ ଏ ଆଜ୍ଞା, ଆମେ କେନ୍ତେ ଚଲ୍ମୁ ଆମେ ଚାଷୀମାନେ? ଦେଖୁନ୍, ସମିଆ ପଡ଼ଲେ ଆମେ ଇତାକୁ ତାକର୍ ଟାଇମ୍ରେ ଫାନସୁଁ ଆଜ୍ଞା, ଯେତେବେଲେ ଆମର୍ ଚାଷ୍ ଆରମ୍ଭ କରସୁଁ ଆମେ। ହେଲେ ଚାଷ୍ ସରିଗଲା ବେଲେ ଯେତେବେଲେ ଉସ୍ତାଦ୍ ହେସି, କେନ୍ତା ଖାଏବାର୍କେ ଦେସୁଁ ଦେଖୁନ୍ ଆଜ୍ଞା। ଆମେ ଜଣେକେ ରଖିଛୁ ମାନେ ତାହାକେ କେଭେ ଭୁକେ ନାଇଁ ମାରୁ, ଯେତ୍କି ବି ଆମେ ଚାଷୀମାନେ ଅଛୁଁ। ଲୋକ୍ କହେସନ୍ ଯେ ବଲଦ୍ ରଖିଛୁ, ଫାନି ସାଇଲେ ଖୁଟେଇ ନଉଛୁ, ଲମେଇ ନଉଛୁ, ନାଇଁ ଚରାବାର୍, ତାହାକେ ଧ୍ୟାନ୍ ନାଇଁ ଦେବାର୍ ବଲସନ୍। କାହାର ମଜବୁରିରେ ସେ ଆଜ୍ଞା ଖୁଟାସି, ହେଲେ କେଭେ ସେ ବଲଦ୍ ଗାଏ ଦାମୁର୍ ଯାହାକେ ହେଲେ ବେଲି ନାଇଁ ଭୁକେ ମାରନ୍ ଆଜ୍ଞା। ସେ ଆମର୍ ସବୁ ଆନ୍, ତାକର୍ ଲାଗି ଆମେ ଚାଷୀମାନେ କମେଇ ଖାଇ ପାରସୁଁ। ଲୋକ୍ ଖାଲି ଦୋଷ୍ ଦେଇନେସନ୍ ଯେ ଚାଷୀମାନେ ବଲଦ୍କୁ ଦୁଃଖ୍ ଦଉଛୁ କି ଭୁକେ ମାରୁଛୁ ବଲସନ୍। କେନ୍ସି ଚାଷୀ କେଭେ ନାଇଁ କହେ ଆଜ୍ଞା, ନିଜର୍ ହଲ୍ ବଲଦ୍ ଗାଏ ଦାମୁର୍କୁ କେଭେ ଭୁକେ ନାଇଁ ମାରେ। ତାର୍ କେନ୍ ଅସୁବିଧା ଟାଇମ୍ ପଡ଼ଲେ ତାହାକେ ଲମେଇ ନେସି, କାଣା କରସି। ଅଛନ୍, ଅଧା ଲୋକ୍ ଅଛନ୍ ଯେନ୍ ମାନେ ଜହ ଗାଏ ଦାମୁର୍ ରଖିଛନ୍ କି କାଣା ଚରାବାର୍ ଅସୁବିଧା ହେଲେ ସେମାନେ ଲମାସନ୍। ହେଲେ ଯାହାର୍ ସବୁ ଜିନିଷ୍ ଅଛେ ସେ କେଭେ ଏନ୍ତା ନାଇଁ ବଲଦ୍ ଗାଏ ଦାମୁର୍ ଭୁକେ ମାରେ। ଦେଖୁନ୍, ଆମେ ଇହାଚିନି ଇଟା ଲଟା ଦଉଛୁଁ, ଖାଉଛନ୍। କେତେ ଲଟା ଦିଆ ହେଇଛେ, କେତେ ଖାଉଛନ୍ ଦେଖୁନ୍। ଫିର୍ ସେଟା ଅଛେ, ଫିର୍ ଖାଏବେ। ଏନ୍ତା କେଭେ ଆଜ୍ଞା ବଲଦ୍କୁ ଭୁକେ ନାଇଁ ମାରୁ ଆମେ। ଦେଖୁନ୍, ଏନ୍ତା ଆମେ ଗାଏ ଦାମୁର୍ ବଲଦ୍କୁ ଏନ୍ତା ଖାଏବାର୍କେ ଦେସୁଁ। ଟାଇମ୍ ପଡ଼ଲେ ଫାନସୁଁ ଆର୍ ସମିଆରେ ତାହାକୁ ଖାଏବାର୍କେ ଦେସୁଁ। ଏନ୍ତା ସାଫ୍ ସୁତରା ରଖିକରି ବାନ୍ଧିକରି ଏନ୍ତା ଖାଏବାର୍କେ ଦେସୁଁ। ଦେଖୁନ୍, କେତେ ମେହନତ୍ କରା ଲାଗୁଛେ। ଆମେ କହିନେସନ୍ ଖାଲି ବଲଦ୍ ରଖିଛ, ଖାଲି କିଛି ନାଇଁ କର ବଲସନ୍। କେନ୍ତା ଗହଲ୍ ମୁଦ୍ ସବୁ ଏକ୍ କରି କରି ଆମେ କରସୁଁ ଚାଷ୍ ବାଡ଼ି। ହେଲେ କେନ୍ ଅଫିସ୍କେ ଗୁଟେ ଯିବ ବେଲେ ସେମାନେ ଅଫିସର୍ ମାନେ ତାକର୍ ଅଫିସ୍ରେ ଚୌକିରେ ବସିକରି ଗୋଡ଼୍ ହଲେଇ କରି ଅର୍ଡ଼ର୍ ଛାଡ଼ି ଯାଏସନ୍। ଏନ୍ତା ଆମର୍ ସାଙ୍ଗେ ଯଦି ମେହନତ୍ କରୁଥିତେ, ଏନ୍ତା ଗହତ୍ କମାନି ଯଦି କରୁଥିତେ ବେଲେ ଜାନି ପାରତେ ଯେ ଚାଷୀ କେତେ ମେହନତ୍ କରସି। ସବୁ ଟାଇମ୍ରେ ଚାଷୀକେ ଖାଲି ହଲକା ଦେଖସନ୍, ଚାଷୀ କାଣା ଜାନସି, କିଛି ନାଇଁ, ମୁରୁଖ୍ ବଲସି। ହେଲେ ଚାଷୀ ସବୁ ସହିକରି ଚାଷ୍ କରସି, ହେଲେ ତାହାକେ କେଭେ ସମ୍ମାନ ନାଇଁ ମିଲେ। ଏତ୍କି ଅନୁରୋଧ କି ଯେତେ ବି ଚାକିରିଆ କରୁଛନ୍, ନେତା ମନ୍ତ୍ରୀ ଯେ ବି ହେଲେ ଅଛ, ଚାଷୀର୍ ସୁବିଧା ଟିକେ କର, ଚାଷୀକେ ଟିକେ ସମ୍ମାନ ଦିଅ। ଏତ୍କି ମୋର୍ କୋଶଲ୍ ମାଟି ଚାଷୀ ଆଡ଼ୁ ମୁଇଁ ଅନୁରୋଧ କରୁଛେଁ ସମକୁ। ଜୟ କୋଶଲ୍, ଜୟ ମା ରାମଚଣ୍ଡୀ।